ବାବୁ, ଆଜି ଫାର୍ଷ୍ଟ ଟାଇମ୍ ତୁଇ ଆମ ଘରକେ ନୂଆଖାଇ ନେ ଆସିଛୁ। ହେଟା ତ ସତ୍ କଥା କହେଲ ଗୋ ବାପା। ଗାଁର ନିୟମ କାନୁନ ମାନେ ତୁଇ ଟିକେ ନାଇଁ ଜାନବା। କାଏଁ ନିୟମ ଗୋ ବାପା? ଅଲଗା ଗାଁନେ ନୂଆଖାଇ ନେ ନୂଆ ସାର୍ଟ ପେଣ୍ଟ ପିନ୍ଧସନ୍, ହେଲେ ଆମର୍ ଗାଁର ନିୟମ କାନୁନ ଟିକେ ଅଲଗା ଅଛେ। ତମର୍ ଗାଁର ନିୟମ କେନ୍ତା? ଆମର୍ ଗାଁର ନିୟମ ହେଲା, ନୂଆଖାଇ ନେ ନୂଆ ମାଲ ସେଟିଂ କରିକିନା ଉଧଲିଆ ପଲାବାଟା। ଇଟା କାଏଁ ନିୟମ? ମୋର୍ ଗେଣ୍ଡା, ଇ ନିୟମ କେବେ ମୁଇଁ ଶୁନି ନାଇଁ ଥାଇ। ମୋର୍ ପିଲା, ଇ ନିୟମ ତକେ ଯେନ୍ତା କରି ବି ପାଲନ କରବା ହିଁ ପଡ଼ବା ନେ। ମୋର୍ ନାଁ ପରେ ଅଲେଖ, ଗୁଟେ ବଲି ମାଲ୍ ନାଇଁ, ଦୁଇଟା ମାଲ୍ ସେଟିଂ କରମି, ସେଟା ବି ଉଦଲିଆ ପଲେଇ ନେମି। ଅଲ୍ the best ମୋର୍ ବେଟା, ତୋର୍ କାମ୍ ନେ ଲାଗି ପଡ଼୍ ନେ, ହେଲା, ଜଲଦି ଆନବୁ। ନେ ଦୁଇଟା ମାଲ୍ ସେଟିଂ କରିକିନା ଉଦଲିଆ ନେଇ ପଲେଇ ନେବା ପେତେ, ତମ ଘରକେ ପାଦ୍ ନେଇ ମାଡ଼େ। କାଏଁ ଟୁକେଲ୍ ଗୁଟେ ପାଇଲି ଆଡ଼େ ବୁଆ, ଝାଡ଼ା ଗଲେ ମେକଅପ୍ ଲିପଷ୍ଟିକ୍ ଲଗେଇ ହେଇଯାଉଛେ। 1.5 ଘଣ୍ଟା ହେଲାନେ ଝାଡ଼ା ଯାଇଛେ ଯେ, ଯାଇସି, ଖୋଜି ଯାଇସି। କଥା ଗୁଟେ କହେମି କେଁ? ହଁ, କହ। ମକେ କେତ୍କେ ବିହା ହେବ? କେତେକ୍ ଝାଡ଼ ଜଗନ୍ ନେ ଭେଟୁଥିମା? ମକେ ଗୋଲ୍ଡ ସାବୁନ୍ ଗୁଟେ ଘେନି ଦିଅ ଗୋ, ମୋର୍ ମୁହଁ ଦେଖ କେତେ କଲିଆ ପଡ଼ିଗଲାନ। ର କଥା କହେସ କେଁ? ଗୋଲ୍ଡର ବୁଆ ଘେନି ଦେମି, ତମେ ଖାଲି ମୋର୍ ସାଙ୍ଗେ ବିହା ହୁଅ। ହଁ, ମୁଇଁ ବିହା ହେମି, ନାଇଁ ହେଲେ ତମର୍ ଲାଗି ଝୁରି ମରମି। ଗୋ ଟୁରି, ଝାଡ଼ା ଆସିଛେଁ ବୋଲିକରି ତୁଇ ଇଟା ଝାଡ଼ା ବସୁଛୁ? ତମେ ନୂଆଖାଇ ନେ ନୂଆ ମାଲ୍ ସେଟିଂ କରବ ବୋଲି କହିଥିଲ, ଦୁଇଟା କହିଥିଲ, ହେଲେ ଦୁଇଟା କରିଥିଲି, ଗୁଟେ ବାଟେ ଫିସଲି ଗଲା, ହେଥିର୍ କାଜେ ଗୁଟେ ଆନି କରାଇଲି। ତେଲ୍ ଲଗେଇ କରି ଆନିଥିଲ କନେ କେଁ? ଦେଖ ଗୋ, ତମର୍ ବୁଆ ଲାଇନ୍ ମାରୁଛନ୍ ମକେ, ତମର୍ ବୁଆ ଖରାପଟା। ବାପା, ଭୁଲ୍ ହେଇଗଲା, ସରି ବାପା। ଚଲ୍ ଭାଗ, ଚଲ୍ ଭାଗ, ଚଲ୍, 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 ତୁଇ ଭାଗ।